ନମସ୍କାର। ସରିଗଲା ଇଲେକ୍ସନ୍, ଜନତା କଲେ ସିଲେକ୍ସନ୍। ବିଜେପିକେ ବହୁତ ମାତ୍ରାରେ ଭୋଟ ଦେଇକରି ଜିତାଲେ ଜନତା। ହେଲେ ଇହାଦନି ସୋର କରାବାର୍କେ ପଡ଼ବା କିଛିଟା କଥା। କିଛି ଲୁକ୍କୁ, କିଛି ଲୁକର୍ ଏଚ୍ ଚଲଚଲାବା, କିଛି ଲୁକ୍କୁ ଏଚ୍ ଚିଆବା, ଆଉ କିଛି ଲୁକ୍କୁ ବୁଝବାର୍କେ ବି ପଡ଼ବା। ଓଡ଼ିଶାର ଲୋକ୍ ଜବାବ ଦେଇଛନ୍ ଆଜକା। ଓଡ଼ିଶାର ଲୋକ୍ କାଣା ଜବାବ ଦେଇଛନ୍? ଓଡ଼ିଶାର ଲୋକ୍ ଏକତ୍ରିତ ହେଇକରି ବତେଇ ନେଲେ କି ଓଡ଼ିଶାନୁ ଅଲଗା କେନ୍ସି ରାଜ୍ୟର ଜଣେ ଆସିକରି ଯେନ୍ ରଜା ବନବାର୍ ସପନ ଦେଖୁଥିଲା, ସେ ସପନ କେବେ ତାର୍ ସାକାର ନାଇଁ ହୁଏ। ଯେ ଗୁଟେ ମୁଖ୍ୟମନ୍ତ୍ରୀକେ ବାନ୍ଧିକି ରଖିଥିଲା ଆଉ ତାର୍ ଇଶାରାରେ ରାଜ୍ୟକେ ଚଲାଇମି ବୋଲୁଥିଲା, ସେ କେଭେ ଓଡ଼ିଶାନୁ ତାର୍ ନିଜର ହୁକୁମତ ଚଲେଇ ନାଇଁ ପାରେ। ଯେନ୍ ପାଣ୍ଡିଆନ ବାବୁ କହୁଥିଲେ ରାଜନୀତିନୁ ସନ୍ନ୍ୟାସ ନେମୁ ବୋଲିକିରି, ସେ ସନ୍ନ୍ୟାସ ଏଜ୍ ଓଡ଼ିଶା ଲୋକ୍ ଦେଇଛନ୍। ଓଡ଼ିଶା ଲୋକ୍ ତାହାକୁ ସନ୍ନ୍ୟାସ ନେବାର୍ ଲାଗି ଏଜ୍ ମଜବୁର କରିନେଇଛନ୍। ପାଣ୍ଡିଆନ ବାବୁ, ଏଥର ନିଜର ବେଗ ବସ୍ତା ବାନ୍ଧୁନ୍, ଖଟଲି ଫଟଲି ଧରୁନ୍, ଆଉ ଯାଉନ୍। କାଁ କର୍ମା? ବିଜେଡିର ହାରର ପଛାଡ଼େ ସବୁଥିରୁ ବଡ଼ ହାତ୍ ହେ ପାଣ୍ଡିଆନର। ପାଣ୍ଡିଆନ ଲାଗି ବୋଲିକରି ଲୋକ୍ ବିଜେଡିକେ ତିରସ୍କାର କଲେ ଆର୍ ବିଜେପିକେ ବାଛଲେ। ପାଣ୍ଡିଆନର ନେଚର ଏନ୍ତା ଥିଲା, ଯେନ୍ ନେଚର ମାନେ ଆପଣମାନେ ଦେଖିଥିବେ କି ନିଜେ ଗୁଟେ ରଜା ହେଇଯିମି, ବାହାରୁ ଆସିକରି ମୁଇଁ ଓଡ଼ିଶା ଚଲାମି, ମୁଖ୍ୟମନ୍ତ୍ରୀ ମୋର୍ ହାତେ କଣ୍ଟ୍ରୋଲ ହଉଛନ୍, ମୋର୍ ଦ୍ୱାରା ସବୁ ହେବା, ମୁଇଁ ନେତା ବାଛମି, ମୁଇଁ ମନ୍ତ୍ରୀ ବାଛମି, ମୋର୍ ହି ସବୁ ରାଜ୍ ଚଲବା। ଯେନ୍ ରାଜ୍କେ ପାଣ୍ଡିଆନ ବାବୁ ସପନ ଦେଖୁଥିଲେ, ଏଜ୍ ଜନତା କଡ଼ା ଜବାବ ଦେଇଛେ। ବୋଧହୁଏ ପାଣ୍ଡିଆନ ବାବୁ ଟିକେଟ୍ କାଟି ସାରବେନ। ଆଉ ତାକର ପାଖେ ସମିଆ କେନ ଅଛି? ଫ୍ଲାଇଟ୍ରେ ଯିବେ କି ଟ୍ରେନ୍ରେ ଯିବେ? କେନ୍ତେ ଯଦି ତାମିଲନାଡୁ ଆଇବେ? ଚିନ୍ତା କରିକରି ବତାବେ ବେଲେ ଟିକେଟ୍ ବି ଇନ୍ତଜାମ କରିନେମା, ବଡ଼ କଥା ନୁହେଁ ସେ। ଓଡ଼ିଶାର ଲୋକ୍ ସାବିତ କରିନେଇଛନ୍ ଯେ ଓଡ଼ିଶାନୁ କେନ୍ସି ବି ବାହାରି ଆଏଲା ଲୋକମାନେ ରଜା ହେଇ ନାଇଁ ପାରନ୍। ଏତ୍କି ବରଷ ଓଡ଼ିଶାର ଲୋକ୍ ପାଣ୍ଡିଆନକେ ନାଇଁ ଦଉଥାଇ ଭୋଟ, ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକକେ ଭୋଟ ଦଉଥିଲେ। କିନ୍ତୁ କିଛି ସମିଆତ ଇଟା ଦେଖା ଦେଇଥିଲା ଯେ ପାଣ୍ଡିଆନ ରଜା ହେବାର୍ ଲାଗି, ମୁଇଁ ସବୁ ଜାନିଛେଁ, ମୋର୍ ଦ୍ୱାରା ଶହ ଶହ କୋଟି କୋଟି ଟଙ୍କାର ଓଡ଼ିଶା ପଇସା ଦେଇ ସେ ରାଜ କରିଛି। ଆଉ ତାର୍ ରାଜର ସଜା ମିଲିଛି। ଆର୍ ବିଜେପି ସରକାର ଆଏଲା ପରେ ବହୁତଟେ ଏନ୍ତା ଘୋଟାଲାର ପର୍ଦାଫାଶ ହେବା, ଯେନ୍ ପର୍ଦାଫାଶ ଓଡ଼ିଶାର ଲୋକ୍ ଚାହୁଁଛନ୍ ଆର୍ ଜାନିକରି ବିଜେପି ସରକାରକେ ଭୋଟ ଦେଇଛନ୍। ବିଜେପି ସରକାର ଆଏଲା ପରେ ବହୁତଟେ ଘୋଟାଲା, ଯେନ୍ ଘୋଟାଲା ମାନେ ହେଇଛେ ଓଡ଼ିଶାନୁ, ସବୁ ଘୋଟାଲାର ପର୍ଦାଫାଶ ହେବା ଏଥର। ସଭେ ତର୍କି କରି ରହ, ଆର୍ ନାହେଲେ ପାର୍ ଏ ଏଥର। ବଞ୍ଚିଛ ତ ବଞ୍ଚି ଯାଇଛ, ଯଦି କିଛି ଭୁଲ୍ ନାଇଁ କରି ବେଲେ। ଆର୍ ଯେନ୍ ମାନେ ଭୁଲ୍ କରିଛନ୍, ଇଥର ବିଜେପିର ସରକାର ହେଲା ପରେ ସବୁଥିର୍ ପର୍ଦାଫାଶ ପାରବା। ବିଜେପି ଆଗରୁ ଲମ୍ବା ଲିଷ୍ଟ ବନେଇ କରି ହେଇଛେ, ଯେତ୍କି ବି ଦୁର୍ନୀତି ହେଇଛେ, ଇଥର ସବୁ ଦୁର୍ନୀତିର ହିସାବ ହେବା। ଆଉ ପାଣ୍ଡିଆନ କେତେ ଟଙ୍କା ଖର୍ଚ୍ଚା କରିଛେ, କେନ୍ ହିସାବେ ଖର୍ଚ୍ଚା କଲା, ତାର୍ ପାଣ୍ଡିଆନକେ ବି ଜବାବ ଦେବାର୍କେ ପଡ଼ବା। ପାଣ୍ଡିଆନକେ ବି ଜବାବ ଦେବାର୍କେ ପଡ଼ବା ଯେ ଓଡ଼ିଶାର ପଇସା କେନ୍ତା କରି ଏତ୍କି ରଜା ବାଗିର୍ ଚଲୁଥିଲା। ଯେତେବେଲେ ଆମର୍ ଓଡ଼ିଶାର ଲୋକ୍ ଯାଇକରି ତାମିଲନାଡୁ ବାଗିର୍ ଜାଗାନୁ 12 ଘଣ୍ଟା ଖଟିକରି ନିଜର୍ ଘର୍ ଚଲଉଥିଲେ, ତାମିଲନାଡୁ ଗୁଟେ ଆସିକରି ଓଡ଼ିଶାନୁ ରଜା ବାଗିର୍ ଚଲୁଥିଲା। କେଭେ ଆମର୍ ଓଡ଼ିଶାର ଲୋକ୍ ଗୁଟେ ଯାଇକରି ହେନ୍ ରଜା ବାଗିର୍ ଚଲି ପାରିଛନ୍ କେଁ? ଦାଦନ ଶ୍ରମିକମାନଙ୍କୁ କେଭେ ଦେଖି ଯାଇଥିଲା କେଁ ପାଣ୍ଡିଆନ କାଣା ହେଇଥିଲା ଯେ? ତାର୍ ତ ରାଜ୍ୟ ତାମିଲନାଡୁ ତ ତାର୍ ଘର୍ ଏ। କେଭେ ଗୁଟେ ମିଟିଂଟେ କରିଥିଲା କେଁ? ଆର୍ ତାର୍ ଏଜ୍ ପ୍ରତିଶୋଧର ପୁରା ବଦଲା ଓଡ଼ିଶା ନେଇଛେ। ଆଉ ଆଶା କରୁଛେଁ ପାଣ୍ଡିଆନର ବେଡ଼ିଂ ବସ୍ତା ପେକ୍ କରି ସାରବେନ ପାଣ୍ଡିଆନ ଆଜ୍ଞା, ତାଙ୍କର ବେଡ଼ିଂ ବସ୍ତା ପୁରା ପେକ୍ ହେଇ ସାରବାନ। ସବୁ ଲାଷ୍ଟରେ ଜୟ ଜଗନ୍ନାଥ କହି ସାରବେନ, ମହାପ୍ରଭୁକେ ମୁଡ଼ିଆ ମୁଡ଼ି ବି ମାରି ସାରବେନ, ଆଉ ପଲାବାର ବ୍ୟବସ୍ଥା ବି କରି ସାରବେନ। ଆଉ ପଲାବାର କଥା ବି। ଗୁଟେ ମନୁଷଟେ କହୁଥିଲା, ମୁଇଁ ରାଜନୀତିନୁ ସନ୍ନ୍ୟାସ ନେଇଯିମି ବୋଲିକିରି। ବୋଇଲେ ସେ ଆର୍ କାଣା, ଓଡ଼ିଶାନୁ ବି ସନ୍ନ୍ୟାସ ନେଇଯାଉ। ମୋର୍ ହିସାବେ ବିଜେଡିର ହାରବାର ପଛାଡ଼େ ସବୁଥିରୁ ବଡ଼ ହାତ ଅଛେ ପାଣ୍ଡିଆନ ସାର୍‌ର, ପାଣ୍ଡିଆନର, ପାଣ୍ଡୁର। ଆପଣଙ୍କର ମତ କାଣା, କମେଣ୍ଟ ବକ୍ସରେ ଜରୁର ବତାବେ। ମୋର୍ ହିସାବେ ବିଜେଡିକେ ଲୋକ୍ ପାଣ୍ଡିଆନ ଲାଗି ହିଁ ଭୋଟ ନାଇଁ ଦେଇ। ଆଉ ଆପଣଙ୍କର ମତ କାଣା, କମେଣ୍ଟ ବକ୍ସ ନୁ ଜରୁର ବତାବେ। ଜୟ ହିନ୍ଦ, ନମସ୍କାର, ଜୟ ଜଗନ୍ନାଥ, ଧନ୍ୟବାଦ। ଫେର୍ ମିଲମା ଗୁଟେ ନୂଆ ଭିଡ଼ିଓ।